ହ୍ୟାଲୋ ଗାଇସ୍, ଏଇଟା ମୋର୍ କାକା, ଏଇଟା ଚାଲି ପାରୁଛେ ନା। Good morning. Good evening ରେ। ଏ ଚାଲୁଛେ, ଦେଖଉଛୁଁ। ଚାଲବା। ହଁ, ଧର୍, ମୁଇଁ ଚାଲିକରି ଦେଖାମି ନା ବେ। ମୋବାଇଲ କେ ଇଟା ଧର୍, ବାଡ଼ି ଧରଲେ ତ ଚାଲିକରି ଦେଖାମି। ଦେଖ ଗାଇସ୍, ଗୋଡ଼ଟା ଫୁଲିଛେ, ଏଇଟା ଦେଖ, ବାଡ଼ି ଧରିଛେ, ଫେର୍ ବି ଚାଲୁଛେ। ଏନ୍ତା ହାଲତରେ ବି ଆମର୍ RIର ଏକ୍ଜାମ୍ ଅଛେ ତ ଦେଇଯିମା। ଗୋଡ଼ ଫୁଲିଛେ ଏକା। ସେ ଗୋଡ଼ ଆଉ ଉସରିବାର ନାଁ ଏକା ନାଇଁ ନେବାର୍। ଦେଖ, ଚାଲଲେ ଟିକେ ଏନ୍ତା ଝଟକା ଭଲିଆ ଆମେ ହେଇଯାଏସି। ଆର୍ ଆଜି ବି ବର୍ଷା ହେବାର ସମ୍ଭାବନା ଅଛେ। ମୌସମ ତ ଦେଖ ଏବେ ଅଛେ, ଟିକେ ଖରା ନାଇନ, ଏବେ ଜଷ୍ଟ ବର୍ଷା ହେଇପାରେ, ନାଇଟ୍ରେ ହେଇପାରେ। 2 ଦିନ ହେଲା ତ, ଗଲା ରାତିରଟା ତ ବର୍ଷା ବିଜଲି ହେଇକରି ପୁରା ଲେଟ୍ ନାଇଟ୍ରେ ହେବା ଇହାଦେ ନି ହେଲେ ବି। ଆଉ ଏବେ ଜଷ୍ଟ ଥଣ୍ଡା ହେବା ଟିକେ ଅଛେ, ଭଲ୍ ଲାଗୁଛେ। ଆର୍ ଏଠୁ ଏଇଟା ଚେରେ ମୁଇଁ ଉଡୁଛନ୍। ଟିକେ ଦେଖ, ସେ ବାଡ଼ିକେ ଏନ୍ତା କରି ହେଇଛେ ଏବେ। ଚେରେ ମାନେ, ହଁ, ଚେରେ ମାନେ ତ ବହୁତ ଆଜି ହଉଛନ୍। କାଲି ତ ବତ୍ରି ଘିରା ବେଶୀ ବୋଲୁଥିଲା, ଏଇ ଚେରେ। ଆଉ ଆମେ ଅଛୁଁ ଟିକି ସାଙ୍ଗେ ମୁଇଁ, ଏଟା ଆମର୍ କ୍ୟାମେରାମ୍ୟାନ୍। ଦେଖ କେନ୍ତା କରଛନ୍ କ୍ୟାମେରାମ୍ୟାନ୍। ଠିକ୍ ଅଛେ ଗାଇସ୍, ଇନଷ୍ଟାଗ୍ରାମରେ ଫଲୋ କରବ। बाद में बात करते हैं। ଆଉ ୟୁଟ୍ୟୁବରେ ସବସ୍କ୍ରାଇବ୍ କରବେ ବୋଲି। ବାଏ, ଟେକ୍ କେୟାର, ଜୟ ହିନ୍ଦ। ଜୟ ହିନ୍ଦ। ହଁ, ଦେଖଲା, ଆମର କ୍ୟାମେରାମ୍ୟାନ୍ ଜୟ ହିନ୍ଦ କହେଲା, ରଖୁଛେଁ। ଫେର୍ ମିଲମା ଗାଇସ୍ ନେକ୍ସଟ ଭିଡ଼ିଓରେ। କହେ ଟିକେ, ଲାଇକ୍ କର, ସବସ୍କ୍ରାଇବ୍। ଲାଇକ୍ କର, ସବସ୍କ୍ରାଇବ୍ କର, ଜୟ ହିନ୍ଦ, ଆମେ ରଖୁଛୁଁ। ହଁ।